ଧାନ ଚାଷରେ ଟେଲରିଂ ଆନବାର୍ ଲାଗି, ତାର୍ ମାନେ ଆମର ଯେନ୍ ୱାଟର ମ୍ୟାନେଜମେଣ୍ଟ, ଆମେ ପାଏନ୍ କେନ୍ତା ହିସାବେ ଆମର ଧାନ ଚାଷର ଯେନ୍ ଜମିନ୍ ଅଛେ, ସେ ଜମିନରେ ଆମେ କେନ୍ତା ହିସାବେ ବାନ୍ଧିକରି ରଖୁଛୁ, ସେ ଜିନିଷଟା କେତନି କେତେ ଇମ୍ପୋର୍ଟାଣ୍ଟ ଜିନିଷ୍। ମୁଇଁ ଆଜ୍ ଚାଲୁନ୍ ଆପଣମାନଙ୍କୁ ଯେନ୍ ପ୍ରାକ୍ଟିକାଲି ଜିନିଷଟା ମୁଇଁ ଆଜ୍ ଆପଣମାନଙ୍କୁ ବତାମି। ଆପଣମାନେ ଧାନ ଚାଷରେ ପାଏନ୍ କେନ୍ତା ହିସାବେ, କେତେ ହିସାବେ ଯଦି ବାନ୍ଧିକରି ରଖବେ ବୋଲେ, ଯଦି ଆପଣଙ୍କର ଠାନେ ପାଏନ୍ ଯଦି ସଫିସିଏଣ୍ଟ ଅଛେ ବୋଲେ, ତ କେନ୍ତା କରି ରଖବେ ବୋଲେ ଆପଣଙ୍କର ଯେନ୍ ଧାନର ଯେନ୍ ପ୍ଲଟ୍ ଅଛେ, ସେ ପ୍ଲଟ୍ରେ ଯେନ୍ ଆମର ପିଲ୍ ମାନେ ଠିକ୍ ହିସାବେ ଆସିପାରବା। ଆସୁନ୍, ମୁଇଁ ଆପଣମାନଙ୍କୁ ପ୍ରାକ୍ଟିକାଲି ବତଉଛେ। ଏ ଆପଣମାନେ ଇଟା ଗୁଟେ ଧାନର ଇଟା ଗୁଟେ ଗୁଛାଟେ, ଇଟା ଆପଣମାନେ ଦେଖିପାରୁଥିବେ। ତ ଇ ଯେନ୍ ଗୁଛାରେ, ଇ ଯେନ୍ ଗୁଛା ଯେନ୍ ଅଛେ, ଇ ଗୁଛାରେ ପହଲା ପିଲ୍ କେନୁ ହେବା? ଆପଣ ଯଦି ପାଏନ୍ ଯଦି ଏତ୍କି ଦୂର ଯଦି ଦଉଛନ୍ ବାନ୍ଧି ବୋଲେ ଏତ୍କି ଦୂର ତକ୍, ଇ ଜାଗାରେ ଥୋଲେ ନା ପିଲ୍ ଆସିପାରବା। ଆପଣମାନେ କାଁ କରବେ, ଇ ଇଆଡ଼ୁ ପିଲ୍ ଆସି, ତ ଦେଖିପାରୁଥିବେ, ଇଟା ଗୁଟେ ପିଲ୍ଟେ, ଛୋଟ ପିଲ୍ଟେ ଅଛି ଇଆଡ଼ୁ। ଇନୁ ପିଲ୍ ବାହାରା ନି। ଯଦି ଆପଣମାନେ ଏତ୍କି ଦୂରିଆନୁ ଇତାର ପାଏନ୍କେ ସବୁବେଲେ ବାନ୍ଧିକି ରଖୁଛନ୍ ବୋଲେ ଆପଣମାନଙ୍କର ତାର୍ ମାନେ ଚାଷ୍ ଜମିରେ, ତାର୍ ମାନେ ଧାନର ପ୍ଲଟ୍ରେ ଜହ ପିଲ୍ ଆସିନି ପରେ। ସବୁବେଲେ ପାଏନ୍ ଏତ୍କି ଲେଭେଲରେ ଆପଣମାନେ ବାନ୍ଧିକି ରଖିବେ, ଏତ୍କି ଲେଭେଲରେ ତାର୍ ମାନେ ପିଲ୍ ବି ଠିକ୍ ହିସାବେ ଆସିପାରବା। ତ ଇଟା ଥିଲା ଆମର୍ ଇନଫରମେସନ୍। ଧାନ ଚାଷରେ ଆପଣମାନେ ପାଏନ୍କେ ତାର୍ ମାନେ କେନ୍ତା ହିସାବେ ମ୍ୟାନେଜ୍ କରି କରି ତାର୍ ମାନେ ପିଲ୍ ଜହ ମାତ୍ରାରେ ଆନବେ, ତ ସେଥିର୍ ବାବଦରେ ଏଇ ଭିଡ଼ିଓଟା ଆନିକରି ଆସିଥିଲି। ଭିଡ଼ିଓ ଯଦି ଆପଣମାନଙ୍କୁ ଭଲ ଲାଗଲେ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆଉ ଯଦି ଆପଣମାନେ ଇନଷ୍ଟାଗ୍ରାମରେ ଯଦି ଏଇ ଭିଡ଼ିଓଟା ଦେଖୁଛନ୍ ବୋଲେ ଫଲୋ ବି କରିଦେବେ। ବାଏ ବାଏ।